ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର, ସମସ୍ତଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ପ୍ରାୟତଃ ଦେଖିଥିବେ ଆପଣମାନେ, ଗାଈମାନଙ୍କର ଶିଙ୍ଗ ଥିସି। କିଛିଟା ଗାଈ ଯେନ୍ଟା କି ବହୁତ କମ୍, 100ନୁ 10%, ଯେନ୍ ଆଜିକାଲି ସେମାନେ ଜନ୍ମ ହେଇସନ୍, ତାଙ୍କର୍ ମାନଙ୍କର ଶିଙ୍ଗ ନାଇଁ ଥାଏ। ଲେକିନ୍ ଆଜିକାଲି କାଣା ହଉଛେ, ବଡ଼୍ ଗାଈମାନଙ୍କୁ ଫାର୍ମ ମାନଙ୍କୁ ତାଙ୍କୁ ଛୁଆ ବେଲୁ ମୁଣ୍ଡି କରାହଉଛେ, ଯେନ୍ଟା ଶିଙ୍ଗ ନାଇଁ ବାହାରେ। ତାର୍ ଦ୍ୱାରା କାଣା ହେସି କି ତାଙ୍କୁ କଣ୍ଟ୍ରୋଲ କରିହେସି, ଖାନା ପିନା ଦେଲା ବେଲେ କେତେବେଲେ କାଣା ଶିଙ୍ଗଟା ବାଜି ବୁଜା ନିଜର୍ ସେଫ୍ଟି ଲାଗି ଭଲ୍ ଏ। ତ ଆଜିକାଲି ପ୍ରାୟ ଫାର୍ମ ମାନଙ୍କୁ ଛୁଆ ବେଲୁ ତାମାନେ ମୁଣ୍ଡି କରିଦଉଛନ୍, ଶିଙ୍ଗ ନାଇଁ ବାହାରେ ଏନ୍ତା କରୁଛନ୍। ଦେଖୁଥିବେ, ମୋର୍ ଇଆଡ଼େ ବି ଯୁଡ଼େ ଏନ୍ତା ଗାଈ ଅଛନ୍, ତାଙ୍କର୍ ଶିଙ୍ଗ ନାଇନ। ତାଙ୍କୁ ବି ଛୋଟ୍ ଥିଲା ଟାଇମ୍ରେ ତାଙ୍କୁ ବି ଏନ୍ତା ଟ୍ରିଟମେଣ୍ଟ କରି କରି ତାଙ୍କୁ ଏନ୍ତା ମୁଣ୍ଡି କରାହେଇଛେ। ଆସୁନ୍, ସେ ବାବଦେ ଦେଖମା। ଆମେ ଏଇଟା ଯାଇକରି ଗୁଟେ ଗାଈକେ ଏନ୍ତା ମୁଣ୍ଡି କରବାର୍ ଅଛେ ବୋଲିକରି ଭେଟେନାରୀ ଡକ୍ଟରଙ୍କ ପାଖକେ ଗଲୁ। ସାର୍ଙ୍କୁ କହେଲୁ, ଏନ୍ତା ଏନ୍ତା ଗୁଟେ ଗାଈ ଗୁଟେ ଆମର୍ ଛୁଆ ଦେଇଛେ, ଆଉ ସେ ଗାଈର ଏନ୍ତା ମୁଣ୍ଡି କରବାର୍ ଅଛେ, ଶିଙ୍ଗ ଯେନ୍ତା ନାଇଁ ବାହାରେ କରବାର୍ ଅଛେ ବୋଇଲେ ସେ ଗୁଟେ ତାଙ୍କର ଷ୍ଟାଫ୍ ଗୁଟେକେ, ପୁରୁଣା ଷ୍ଟାଫ୍ ଗୁଟେକେ ପଠେଇଦେଲେ ତାଙ୍କୁ, ସେ ସାର୍ ଆସିକରି ଏଇଟା କରୁଛନ୍। ଇ ଟ୍ରିଟମେଣ୍ଟ ଆକ୍ଚୁଆଲି ଛୁଆ ଜନମ ଦଉନ୍ ସାର୍ 21 ଦିନ ଭିତରେ ହେସି। ତାଙ୍କୁ ଲେଟ୍ ହେଇଗଲେ ନା ହୁଏ, ଛୁଆକେ କଷ୍ଟ ହେବା। ଏଇଟା ପହେଲା ବାଲ୍ଟା କଟା ହେଇଯାଏସି, ଶିଙ୍ଗ ଯେନ୍ ବାହାରୁଥିବା ସେ ଜାଗାକେ ନୋଟିସ୍ କରିଦେବେ, ସେ ଜାଗାରେ ବାଲ ମାନେ କାଟିଦେବେ। ବାଲ୍ କାଟିକରି ସେ ଜାଗାରେ ପୁରା କ୍ଲିୟର୍ କରିଦେବେ ପହେଲା ମେଡ଼ିସିନ୍ ଲଗାବାର ଆଗରୁ। ପୁରା ଶିଙ୍ଗଟା ଯେନ୍ ଜାଗାରେ ବାହାରୁଥିବା ନୋଟିସ୍ କରି କରି ସେ ଜାଗାଟା ପୁରା ସେଭ୍ କରାଯାଏସି। ପୁରା ବାଲ୍ ମାନେ ଅଲଗେଇ କରି ସେନୁ ଗୁଟେ ମେଡ଼ିସିନ୍ଟେ ରୁଆରେ, କପାରେ ତାକେ ଲଗାଯାଏ ସେ ଜାଗାରେ, ସେ ଜାଗାରେ ଆଉ ଶିଙ୍ଗଟା ନାଇଁ ବାହାରେ। ଦେଖୁଥିବେ, ଏଟା ମେଡ଼ିସିନ୍ ଦିଆ ହଉଛେ। ଏଟା ସ୍ପ୍ରେ ଟିକେ ସଫା କରବା ବି। ପୁରା ସେଭିଂ କରି କରି ପୁରା ମେଡ଼ିସିନଟା ଲଗାଏ ସେ ଜାଗାରେ। ବାଲ୍ଟା ନା ଲଗାଲେ ସେ ଜାଗାରେ ନାଇଁ ଲାଗେ ନା ମେଡ଼ିସିନଟା। ଦେଖୁନ୍, ଏ ସବୁ ତାର୍ ସଲା ବାଲ୍ ବୁଲି କଟା ସଲା ଜାଗାଟା। ଏଟା ମେଡ଼ିସିନ୍ ରୁଆରେ ଲଗା ହେଇଛେ କଇଁଚିରେ। ମେଡ଼ିସିନ୍ ଲଗା ହେବା। ଲଗାଲା ପରେ ଏନୁ ଏ ଜାଗାଟା ଖଟି ବସିଯିବା। 4-5 ଦିନ ଗଲା ଭିତରୁ ଖଟି ବସିକି ଛାଡ଼ିଗଲା ଭିତରୁ ଆଉ ସେନୁ ଆଉ ସିଂ ଆଉ ନାଇଁ ବାହାରେ।